ମୋଟା ମିଶେ ଆଡ଼େ କାଣା କାଣା ହଲାନ ଟିକେ ଟିକେ। ଏ ବାବା, ମାଉଁସ ଗଞ୍ଜା ଖିଆ କୁକୁଡ଼ା ବାବା, ଆସ ବେଗେ ଆଡ଼େ। ମଦ ମୁଦା ଦେବି ନା କାବ, ଟିକେ ଆସେ ବେଗେ। କିଏ ହୋ? ହାଁ? ମୋର ଗିଜ କାନେ କରୁଛି, ଏ ମା ଗୋ। ମୁଇଁ ମଦୁଆ ରାଜା। ମଦ କାତେ ଦେବି ବୋଲି ଡାକିଥିଲି ବୋ। ଆରେ ଗିଜ ଗିଜ କଥା। ଦେଖା ତୋର ଗିଜ କେତେ। କାହିଁ ତୋର ଗିଜ? ହ୍ୟାଲୋ, ତୋର ଗିଜଟା ଦେ। ନାଇଁ, ନାଇଁ ବାବା, ହା କଥା ନାଇଁ, ଗିଜ ଗୁଜା କଥା ନାଇଁ ଯେ। ମୋର ସାନ ହାଉଟା ଗୁଟେ ଜଣେ ମଦ ମୁଦା ପିଇ ଯାଇଥିଲେ କି ନାଇଁ? ସେ ଯାଇଥିଲେ ଯେ କାଣା କରିବୁ କହ, ଶୁଆ ଶୁଇ ହେଇକରି ସେ ଚାବି ଯାଇଛି ତାଟା ଆଉ। ଯା, ଆଜି ଦେଖବା ତୋର ଆଉଟା। କିଏ ଛିଡ଼େଇଲା, କାଣା ଛିଡ଼େଇଲା, କେତେ ଲମ୍ବା, କେତେ କାଣା ଥିଲା ଦେଖିବି। ଏବେ ଦେଖିବି ତୋର ଆଉଟା। ଯା, ଚାଲ ମୋର ସାଙ୍ଗରେ। ଆସବା, କିଶୋର। ଚାଲ ବାବା ଯିବା, ଚାଲ। ଆସ। ଚାଲ ବାବା, ଚାଲ। ଯେ ବେଶୀ ଲମ୍ବା ନାଇଁ ଯେ ବାବା, ମୁଇଁ ନାପି ନୁପା ନାଇଁ।